ଯେନ୍ ମାନେ ଆଇନ ତିଆର କରିଛନ୍, ସମ୍ବିଧାନ ତିଆର କରିଛନ୍, ଯେନ୍ ମାନେ ଆଇନର ରକ୍ଷକ ଆନ୍ ତଥା ଭାରତ ବର୍ଷର ଜୁଡିସିଆଲ ଡିପାର୍ଟମେଣ୍ଟକେ ଯେନ୍ ଆଜ୍ଞା ମାନେ ଭିଡିଓ ଦେଖୁଛନ୍, ସେ ଆଜ୍ଞା ମାନକୁ ତଥା ସମାଜକେ, ସମାଜର ଯେନ୍ ମାନେ ବଡ଼ ପଣ୍ଡା ବୋଲୁଛନ୍, ଯେନ୍ ମାନେ ନୀତି ନିୟମ ପ୍ରଣୟନ କରୁଛନ୍, ଶାସନ ଗାଦିରେ ବସିଥିବାର ସରକାର ହଉ କି ପାର୍ଲାମେଣ୍ଟରେ ବସିଥିବାର ସରକାର ହଉ, ସମସ୍ତଙ୍କୁ ଆଜ୍ ମୋର ଗୁଟେ ପ୍ରଶ୍ନ ରହୁଛେ, ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଜଣେ ଯଦି ମର୍ଡର କେସରେ ଜେଲ ଯାଉଛେ, 302 ଲାଗୁଛେ, କି ଚୋରି କେସରେ ଜେଲ ଯାଉଛେ, କିଛି ବର୍ଷର ବ୍ୟବଧାନରେ କୋର୍ଟ ତାହାକେ ଯଦି ନିର୍ଦ୍ଦୋଷୀ ସାବ୍ୟସ୍ତ କରଛନ୍, ନିର୍ଦ୍ଦୋଷରେ ଖଲାସ କରୁଛନ୍, ସେ ଯେନ୍ ଜେଲ ଦଣ୍ଡ ପାଇଛେ ବର୍ଷେ 6 ମାସ କି 2 ବରଷ ହଉ, ସେଥିର୍ ଦାୟୀଦାର କିଏ ରହେବା? ତାର ଇଜ୍ଜତର ରିକଭରି କିଏ ଦେବା? ସେ ତାକେ ଯେନ୍ ପୋଲିସ ପଠେଇଛେ ଦଫା ଲଗେଇ କରି, ସେ ଦାୟୀ ରହେବେ, ଜଜ୍ ଦାୟୀ ରହେବେ, କି ଉକିଲ ଦାୟୀ ରହେବେ, କିମ୍ବା କିଏ ନିୟମ ପ୍ରଣୟନ କରିଛନ୍ ସେ ଦାୟୀ ରହେବେ? ଇଥିର୍ ଉତ୍ତର ମୁଇଁ ଆଜ୍ ମାଗୁଛେଁ, ମୋର ପ୍ରିୟ ଦର୍ଶକ ବନ୍ଧୁ। ଜୁହାର ଦର୍ଶକ ବନ୍ଧୁ, ମୁଇଁ ମହେଶ ପଣ୍ଡା, ଆପଣ ମାନଙ୍କର ପ୍ରିୟ ୟୁଟ୍ୟୁବ ଚ୍ୟାନେଲ ସତ୍ କହେଲେ ଛାତି ଫାଟେର ଗୁଟେ ନୂତନ ଅଧ୍ୟାୟକେ ଆପଣ ମାନଙ୍କର ଉତ୍ତରାନ୍ତର ଉନ୍ନତି ତଥା ମଙ୍ଗଳ କାମନା କରବାର ସାଙ୍ଗେ ସାଙ୍ଗେ ଆପଣ ମାନକୁ ଏଇ ଅଧ୍ୟାୟକେ ସ୍ୱାଗତ ଜଣାଉଛେଁ। ଆର୍ ସବୁବେଲେ ଯେନ୍ ଅନୁରୋଧ କରୁଛେଁ, ଆଜ୍ ବି ସେ ଅନୁରୋଧ ରହେବା ଯେ ଦୟା କରି ଭିଡିଓକେ ଶେଷ ତକ୍ ଦେଖୁନ୍ ଆର୍ ନିଜର ଘର ପରିବାରର ସଦସ୍ୟଟେ ଭାବି କରି ସଦା ସର୍ବଦା ଆପଣ ମାନଙ୍କର ଗୁଟେ ଆଶୀର୍ବାଦଟେ ରଖିଥିବେ ଆଜ୍ଞା। ମତେ ଦେଖୁଥିବାର ମୋର ନବଯୁବକ ଭାଇ ବହେନ ମାନେ, ମୋର ବଡ଼ ବଡ଼ଖା ମାନ୍ତା ଲୋକ, ମୋର ଗୁରୁଜନ ମଣ୍ଡଳୀ, ମୋର ମା ମାଉସୀ ମାନେ, ଯେ ଜଣେ ଯଦି ଜେଲ ଯାତ୍ରା କରୁଛେ, ସହଜେ ତ ଜଣେକେ ପୋଲିସ ଜେଲକେ ନେଇ ନିଏ। ଯେ କାଣା ହଉଛେ ଆଜ୍ଞା, ଆମେ ଚାର କ୍ଲାସରେ ପଢିଛୁ, ଦୋଷ କରି ରାଜା ପାଏ ନାହିଁ ଦଣ୍ଡ, ଦୋଷୀ ହୁଏ ନରପତି। ଯେ ଆଜ୍ଞା, କାନୁନଟା କଲା ପଟି ବାନ୍ଧିଛେ, ଆର୍ କାନୁନ ସବୁବେଲେ କହେସନ୍ କାନୁନ ଅନ୍ଧା ବୋଲିକରି। ଯେ ଜଣେ ଯଦି 302 ଲାଗୁଛେ ଆର୍ ମର୍ଡର କେସରେ ଜେଲ ଯାଉଛେ, 9 ମାସ ବର୍ଷେ ପରେ ବେଲ୍ ପାଉଛେ। ଜଣେ ଯଦି ଚୋରି କେସରେ, ଡକାତି କେସରେ ବିଭିନ୍ନ ଦଫା ଲଗେଇ କରି ପୋଲିସ ତାହାକେ ଜେଲ ବଟଉଛେ, କିଛି ମାସ କିଛି ବରଷର ବ୍ୟବଧାନରେ ସେଇ ବ୍ୟକ୍ତିଟା ବେଲରେ ମୁକୁଲି ଯାଉଛେ। କେସ୍ ଚଲଲା ପରେ, କେସ୍ ଯେତେବେଲକେ କଣ୍ଟିନ୍ୟୁ କରୁଛେ, କାହାରଟା 5 ବରଷ, କାହାର 7 ବରଷ, କାହାରଟା 10 ବରଷ ବି ଲାଗୁଛେ। କିନ୍ତୁ କୋର୍ଟ ଯେତେବେଲକେ ସେହି ବ୍ୟକ୍ତିକେ ନିର୍ଦ୍ଦୋଷରେ ଖଲାସ କରୁଛେ, ସାକ୍ଷ୍ୟ ପ୍ରମାଣ ଅଭାବରୁ କୋର୍ଟ ସବୁ ତଥ୍ୟକେ, ସବୁ ଦିଗକେ ବିଚାର କରି କରି ଜଣେକେ ଯଦି ନିର୍ଦ୍ଦୋଷୀ ସାବ୍ୟସ୍ତ କରୁଛେ, ସେ ଯେନ୍ ଜେଲରେ ରହିଥିଲା ବର୍ଷେ କି 2 ବରଷ କି 10 ମାସ, ତାର ଇଜ୍ଜତର ରିକଭରି କିଏ ଦେବା? ଜଣେ ଯଦି ନିର୍ଦ୍ଦୋଷୀ ସାବ୍ୟସ୍ତ ହଉଛେ, ଇଥିର୍ ଦାୟୀଦାର କିଏ ରହେବା? ଯେ ସମ୍ବିଧାନ ଲିଖିଛନ୍ ସେ ରହେବେ, କିମ୍ବା ଯିଏ ଶାସନ ପ୍ରଶାସନରେ ଅଛନ୍ ସେମାନେ ରହେବେ? ପୋଲିସ ଦାୟୀ ରହେବା କି ଆମେ ଉକିଲକେ ଦାୟୀ କର୍ମା? ଇଥିର୍ ଦାୟୀଦାର କିଏ? ମୋର ପ୍ରିୟ ଦର୍ଶକ ବନ୍ଧୁ, ଜଣେ ଯଦି ମର୍ଡର କେସରେ ଜେଲକେ ଯାଉଛେ, ତାର ପରିବାରର କମାନି କୁଠାନି ଲୋକ ବଲେ ଏଖାଇ ଜଣେ ଯଦି ରହୁଛେ, ଛୋଟ ଛୋଟ ଛୁଆ ଯୋଡ଼େ ତାର ଘରେ ରହୁଛନ୍, ଆର୍ ତାର ବାପ ଯଦି ଜେଲ ଯାଉଛେ ମର୍ଡର କେସରେ, ତାର ପରିବାର ତ ସମ୍ପୂର୍ଣ୍ଣ ଅଚଳ ହେ। ଜଣେ ଯଦି ସରକାରୀ ଚାକିରି କରୁଛେ ଆର୍ ଜେଲ ଯାଉଛେ ମର୍ଡର କେସରେ, ସେ କ୍ଷେତ୍ରରେ ବି ତାର ଚାକିରିଟା ଗୋଲ ହେଇଯାଉଛେ। ତାର 9 ମାସ ବର୍ଷେ ବେଲ୍ ପାଇବାର ତକ୍ ତାର ପରିବାରର ଅବସ୍ଥା କେନ୍ତା ହେଇଥିବା, ତାର ଛୁଆ ପୁତା ମାଝି ତାର ମାର ଦେହେ କାଣା ଗୁଜରୁଥିବା। ଯେତେବେଲକେ କେସ୍ ଚଲି ଚଲି ସାକ୍ଷ୍ୟ ପ୍ରମାଣ ଅଭାବ ହଉ, ସବୁ ଦିଗକେ ଆକଳନ କରି କରି ଜଜ୍ ଯେତେବେଲକେ ନିର୍ଦ୍ଦୋଷରେ ଖଲାସ କରୁଛନ୍, ଇଥିର୍ ଦାୟୀଦାର କିଏ ରହେବା ମୋର ପ୍ରିୟ ଦର୍ଶକ ବନ୍ଧୁ? ଯେନ୍ ଜଜ୍ ଆଜ୍ଞା ମାନେ, ଯେନ୍ ଜୁଡିସିଆଲି ନ୍ୟାୟିକ ପ୍ରକ୍ରିୟା ରହୁଛେ ଆମର ଭାରତ ବର୍ଷରେ, ସେଇ ଜଜ୍ ଆଜ୍ଞା ମାନଙ୍କୁ ମୋର ଗୁଟେ ପ୍ରଶ୍ନ ରହୁଛେ, ଯେ ଆଇନ ନିର୍ମାଣ କରିଛନ୍, ଯେ ଆଇନ ତିଆର କରିଛନ୍, ସେ ଆଜ୍ଞାକୁ ମୋର ଗୁଟେ ପ୍ରଶ୍ନ ରହୁଛେ ଯେ ଇଥିର ଦାୟୀଦାର କିଏ ରହେବା। ଜେଲ ଯାତ୍ରା କରବାରଟା ଜେଲ ଭିତରେ କାଣେ, ହେନୁ ବି ଟିଭି ଦେଖୁଛନ୍, ହେନୁ ବି ଭାତ ଦିଆ ହଉଛେ, କିନ୍ତୁ ଜେଲ ଯିବାର କେ ଲୋକ କାଁ ହେଲା ଯେ ନାପସନ୍ଦ କରସନ୍। ଜେଲଟା ହେଡ଼କି ସହଜ କଥା ନୁହେଁ ସେ, ମୋର ପ୍ରିୟ ଦର୍ଶକ ବନ୍ଧୁ। ଭାବି ଚିନ୍ତି କରି ପୋଲିସ ଡିପାର୍ଟମେଣ୍ଟ ବି କଥାକେ ସବୁବେଲେ ତର୍ଜମା କରି କରି ଘଟଣାର ସତ୍ୟାସତ୍ୟ ତର୍ଜମା କଲା ପରେ ଯାଏ ଗୁଟେ ବ୍ୟକ୍ତିର ନାଁରେ 302 ଲଗାବାର କଥା। ଏଥିର ମାନେ ନୁହେଁ ସେ ଯେ କୌଣସି ରାଜନୀତିଆର ପ୍ରେସରରେ ଆସିକରି ଗୁଟେ ସାଧାରଣ ଲୋକ ଗୁଟେକେ, ଗୁଟେ ନିରୀହ ଜନସାଧାରଣ ଗୁଟେକେ ଆପଣମାନେ ହଇରାଣ ହରକତ କରବେ, ଜେଲ ପଠାବେ। ଆରେ ତଲେ ନାଇଁ ହେଲେ ତଲର କୋର୍ଟ ବିଚାର ନାଇଁ କଲେ ଉପର କୋର୍ଟ ଯାହାର ବିଚାର କରସି, ହେତାର ନୁ ନା ଲାଗସି ଉକିଲ, ନା ଥିସି କୌଣସି ସାକ୍ଷୀ ପ୍ରମାଣ। ଚକା ଆଖି ସବୁ ଦେଖୁଛି। ଆର୍ ହେ ଗୁସିଆ ଯାହାର ବିଚାର କରବା, ତାର ନୁ ଆର୍ ବର୍ତ୍ତିବାର ସମୟ ନାଇଁ ଥାଏ। ମୋର ପ୍ରିୟ ଦର୍ଶକ ବନ୍ଧୁ, ଜେଲ କେ ପଠାବାର ଆଗରୁ ପୋଲିସ 77 ଥର ଘଟଣାର ତର୍ଜମା କରୁ। ନ୍ୟାୟିକ ପ୍ରକ୍ରିୟାରେ ଯେନ୍ ଆଜ୍ଞା ମାନେ, ଜଜ୍ ଆଜ୍ଞା ମାନେ ବସିଛନ୍, ସେ ଆଜ୍ଞା ମାନେ ବି ସବୁ ଦିଗ କେ ଭଲ୍ କରି କରି ତର୍ଜମା କରୁନ୍ ଯେ ଗୁଟେ ଚାରି କାନ୍ଥ ଆବଦ୍ଧ କୋଠରୀ ଭିତରେ ବସିକରି ଫଇସଲା ଶୁନାବାରଟା ଆମେ ତାକେ ଜଜ୍ ନାଇଁ ବୋଲି ପାରୁ ଆଜ୍ଞା। ଯେନ୍ ଜଜମେଣ୍ଟ ଦଉଛନ୍ ନ୍ୟାୟ ଉପରେ ଦଉନ୍, ଆର୍ ଯେନ୍ ଗୁସିଆକେ ନିର୍ଦ୍ଦୋଷରେ ଆପଣ ମାନେ ଖଲାସ କରୁଛନ୍, ପୋଲିସ ଯେନ୍ ଦୋଷୀ ସାବ୍ୟସ୍ତ କରି କରି ଜେଲ ପଠେଇଛେ, ସେ ଜେଲ ଭିତରେ ଯେନ୍ କାଳାତିପାତ କରିଛେ ସମୟ, ସେଥିର୍ ଲାଗି ଦାୟୀଦାର କିଏ ରହେବା, ଏଥିର ଉତ୍ତର ଆପଣ ମାନେ ନିଶ୍ଚିତ ଭାବେ କମେଣ୍ଟ ମାଧ୍ୟମରେ ଜଣାବେ ଆଜ୍ଞା। ପୋଲିସ ଡିପାର୍ଟମେଣ୍ଟରେ ଯେନ୍ ଆଜ୍ଞା ମାନେ କାର୍ଯ୍ୟରତ ଅଛନ୍, ବଡ ବଡ ଅଫିସର ଆଜ୍ଞା ମାନଙ୍କୁ ମୋର ଗୁଟେ ବିହିତ ପ୍ରଶ୍ନ ରହୁଛେ। ଆପଣ ମାନେ ଜଣେକେ ଜେଲ ପଠାବାର ଆଗରୁ ଗରିବ ଧନୀ ଉଚ ନୀଚ ଭେଦଭାବ ନାଇଁ ଦେଖିକରି ଘଟଣାର ସତ୍ୟାସତ୍ୟ ତର୍ଜମା କରୁନ୍। ପ୍ରକୃତ ଯଦି ଦୋଷୀ ଲୋକ ହେ, ତାହେଲେ ତାହାକେ ଜେଲ ପଠଉନ୍, ନା ତ ଉପରେ ଭଗବାନ ଅଛେ। ଆର୍ ହେ ବିଚାରଟା ଆପଣ ମାନଙ୍କର ଲାଗି ସୁନିଶ୍ଚିତ କରବା ଧର୍ମର ଉପରେ ଆର୍ କିହେ ନାନ। ଆର୍ କାନୁନ, ହେ ଉପରର କାନୁନ କେଭେ ଅନ୍ଧା ନୁହେଁ ସେ, ତାର ଆଖି କଲାପଟି ନାଇଁ ଲାଗି। ଆର୍ ହେ ଯେନ୍ ନୀତି ଧର୍ମ ଧରିଛେ, ହେଥିରୁ ସାନ ବଡ କିହେ ନୁହେସନ୍। ଚାକରି 59-60 ବର୍ଷ ଲାଗି, ଜଜ୍ ହଉ କି ଥାନା ବାବୁ ହଉ, ଚାକରି ଗଲା ପରେ ଉପର ବାଲାକେ ଜବାବ ଦେବାର ଅଛେ। ସେ ଜବାବ ଆପଣ ମାନେ କାଁ ବୋଲି କରି ଆଜ୍ ଦେବେ? ସେ ଜବାବ କାଁ ବୋଲି କରି ଧର୍ମକେ ଦେବେ? ପାପ ପୁଣ୍ୟର ଲେଖା ଜୋଖା ଭଗବାନ କରୁଛେ। ଏଥିର ଉପରେ ଟିକେ ସଜାଗ ରହୁନ୍, ସତର୍କ ରହୁନ୍, ଜାଗୃତ ରହୁନ୍। ଆଗକେ ଆର୍ କିଛି କହେବାର ନାଇନ। ଯେନ୍ ଜିନିଷ ଘଟିଛେ, ଗଲା କଥାକେ ଅତୀତକେ ତ ଫେରେଇ ଆଣି ନାଇଁ ହଏ। ବହିଗଲା ପାଏନ୍ ଆର୍ ଫେର୍ ଥରେ ନାଇଁ ଆସେ, ଫୁଟିଗଲା ଫୁଲ ଫେର୍ ଥରେ ଆର୍ ନାଇଁ ଫୁଟେ। କିନ୍ତୁ ଭବିଷ୍ୟତ ଲାଗି ଯେନ୍ତା ଇ ପ୍ରକାରର ଭୁଲ ନାଇଁ ହେବା, ପ୍ରତ୍ୟେକ ଡିପାର୍ଟମେଣ୍ଟରେ ଯେନ୍ ମାନେ ବି ଜୁଡିସିଆଲ ଡିପାର୍ଟମେଣ୍ଟ ହଉ, ଉକିଲ ଆଜ୍ଞା ମାନେ ହଉନ୍, ଜଜ୍ ଆଜ୍ଞା ମାନେ ହଉନ୍, କି ପୋଲିସ ଡିପାର୍ଟମେଣ୍ଟ ହଉ, ଏଥିର ଉପରେ ଟିକେ ସଜାଗ ରହେବେ ବୋଲିକରି ହାତ ଯୋଡ଼ି କରି ଆପଣ ମାନଙ୍କୁ ମୁଇଁ ବିନୀତ ଅନୁରୋଧ କରୁଛେଁ। ଜୟ ଶ୍ରୀ ରାମ।